ଆଜ୍ଞା ମାନେ ଜୁହାର। ଆମେ ଯାଉଛୁଁ ଆମର୍ ଖେତର୍ ଟିକେ ବୁଲି ହୋ। କାଲି ପାଏନ୍ ବର୍ଷା ଲାଗି ଧାନ୍ ଚଉଲ୍ କେନ୍ତା ହେଇଛେ ଦେଖି ଯାଏସୁଁ। ଚାଲ, ଖେତ୍କେ ଗଲେ ତମକେ ଦେଖାମା। ଇଟା ଆମେ ଯାଉଛୁଁ ଚାଲି ଚାଲି ଆମର୍ ପରାବାଟୁ ଖେତ୍କେ, ରାସ୍ତା ତି ଇଟା ଯାଉଛୁଁ। କାଁ କରବ, ଦେଖିଛୁ ହେଲେ ଖେତ୍ ଖଲା ଆଡ଼େ ବୋଲଛୁଁ। ଆଜ୍ଞା ମାନେ, ଇଟା ଆମର୍ ଖେତ୍କେ ପହଞ୍ଚିକିନା ଦେଖୁଛ ତ, ଆମର୍ ଧାନ୍ ପୁରା ପେଟା ପେଟ ଆମର୍ ଡୁଲି ପରି ଦେଇଛେ ଇଟା ସବୁ ଧାନ୍। ଇଟା ଚାଷୀ ଚାଷ୍ କଲେ ମଲ, ନି କଲେ ମଲ। ଆମର୍ କେ 10-12 ଏକର ଜମିନ୍ ଅଛି ଯେ ଗୁଟେ ଡୁଲି ଗଲେ ଯୋ ବଲବ କେଁ। ଲୋକ୍ ଯେନ୍ତା ସଂଖ୍ୟା ବଢୁଛନ୍, ଜମିନ୍ ବି ଭାଗ୍ ହଉଛେ ଆଜକାଲି ଯୁଗେ। ଗୁଟେ ଗୁଟେ ଡୁଲି ଭାଗ୍ ପେଇଥିନୁ ଧାନ୍, ଟୋଟାଲ୍ ଆମର୍ ଧାନ୍ ଇଟା ସବୁ ପଡ଼ିଛେ, ଦେଖୁଛ କାଜି। ମାନେ କି ଇଟା ଚାଷ୍ କରମୁ ହେଲେ କେରା ବଲବ, ଆର୍ କଫି ଖାଇମୁ କେରା ବଲବ, ଦେଖୁଛ କାଜି ସବୁ। ଇଟା ପୁରା ଟୋଟାଲ୍ ଧାନ୍ ପରି ଦେଇଛେ। ପାଏନ୍, ଧାନ୍ ଉପରେ ପାଏନ୍ ସବୁ ଇଟା ଆର୍ ମାରଲା, ସବୁ ଉପରେ ଚଘି ଦେଇଛେ ପାଏନ୍। ଧାନ୍ କେ ଜାନି କତ ଧାନ୍ ହେବା ବଲେ ଆଶା ନି ନେଲା। ଭାନୁମତି ତାର୍ ଜୀବନ ସାରା ଯେଟା ଧାନ୍ ମାନେ କଡ଼େଇ ଦଉଛେ, ନାଲି କରିଦେସି। ପାଏନ୍ ହେଲେ ଗଲେ ଧାନ୍ ହେଲେ ହେବା କେଁ ବୋଲିକରି। କେ ଜାନବ ହେବା କି ନି ହେ ଯେ। ଖେତ୍କେ ଆସିକରି ବି ଦେଖନୁ ଯେ ହୋ, ଯେନ୍ ଧାନ୍ ପଡ଼ିଛି ଯେ ମନ୍ ବି ଦୁଃଖ ଲାଗିଗଲା। କ୍ୟା କରବ, ମନ୍ ଦୁଃଖ ଲାଗଲେ କ୍ୟା କରବ, ପାନିର୍ ବର୍ଷାର୍ କଥା। ଆର୍ ଇଟା ଯେନ୍ ଆମର୍ ଇଟା ଯେନ୍ ଖେତେ ଖଲା ବି ଯେନ୍ ଲଟା ହେଇଯାଇଛେ ଯେ ଇ ବର୍ଷେ, ଝନେକ୍ ଆବାଜ ମହା ମସ୍କଲେ ଡର୍ ଲାଗିଯିବା। ଇଟା ଆମର୍ ଇଟା ଇ ଭାନୁମତି କମେଡି ଦେ ହୋ, ଇଟା ଲଙ୍ଗ୍ ଭିଡିଓ ବୋଲି ଛାଡ଼ମୁ, ଆମକୁ ଟିକେ ସପୋର୍ଟ କରବ। ଆଗ ଯେନ୍ ଭାନୁମତି ରୋଧି ଗୁଟେ ଥିଲା ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍, ଦେଖିଥିବ ତମେ, ସେଥି ଆମର୍ 4000 ଉପରେ ସବସ୍କ୍ରାଇବ୍ ହେଇଥିଲା ନା। କ୍ୟା କରବ, ସେଟା ମୋବାଇଲ୍ ହ୍ୟାଙ୍ଗ ହେଲା, ରେଜିଷ୍ଟର ମାରିଦେନି ଯେ ଲଗ୍ଇନ୍ କରି ଲଗ୍ଇନ୍ ନି ହେଲା ନା। ସେଟା ଭାନୁମତି କମେଡି ଇଟା ଲଙ୍ଗ୍ ଭିଡିଓ ବୋଲି ଛାଡ଼ମୁ, ଆର୍ ତମେ ପ୍ୟାର୍ ସପୋର୍ଟ ଭଲ୍ ଦେବ ବେଲେ ଏନ୍ତି ଲଙ୍ଗ୍ ଭିଡିଓ ମାନେ ଛାଡ଼ମୁ ହୋ। ଆମର୍ ଭିଡିଓ ତମକେ ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରିଦେବ ଆର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ। ଯେବେ ବି ଆମେ ଏନ୍ତି ନୂଆ ଭିଡିଓ ଛାଡ଼ମୁ, ତମେ ପହଲା ଦେଖିପାରବ।